ନମସ୍କାର, ଜୟ ଜଗନ୍ନାଥ ସାଙ୍ଗମାନେ। ଆଜ୍ ଦେଖ ଆମେ କେନ୍ତା ସୁଜିରେ ପିଠା ବନାମୁ। ତ ଏଟା ପାଏନ୍ ଗରମ କରିଦେନୁ, ସେଥି ଆମେ 1 କପ୍ ଚିନି ଦେଇଦେନୁ। ଚିନିକେ ମେଲ୍ଟ ହେବାର୍ ଲାଗି ଦେନୁ ବଢ଼ିଆ ସୁନ୍ଦର। ତାରପରେ ଚିନିଟା ଯେତେଖନ୍ ମେଲ୍ଟ ହେଲା, ସେଥି ସ୍ୱାଦ ଅନୁସାରେ ହାଲକା ଟିକେ ନୁନ୍ ଦେଇଦେନୁ, ଆଉ ଯେନ୍ ସୁଜି ଆଉ ସେଥି ଅଠା ଟିକେ ଦେଇଥିନୁ, ତ ସେଟାକେ ଆମେ ଦୁଇଟାକେ ମିଶେଇକିନା ଏଇଟା କେନ୍ତା ଭାବରେ ଦେଖ ଦେଇ ଦଉଛନ୍, ଯେନ୍ତା କି ଗୁଟେ ହାତେ ଦଉଥିବ ଆଉ ଗୁଟେ ହାତେ ଗୁଲଉଥିବ, ଯେନ୍ତା କିଛି ବି ଲମ୍ପସ୍ ନି ରହେବା, ମାନେ ଗୁଠଲୁ ଗୁଠଲୁ ନି ରହେବା, ସେ ଭାବରେ ତାକେ ଦେବ। ଆଉ କାଁଜେ ସୁଜିଟା ଆମର୍ ପାଏନ୍କେ ପୁରା ଅବଜର୍ବ ମାନେ ଶୁଖବାର୍ ଯାଏ ତାକେ ଘାଣ୍ଟୁଥିବ ନା, ଆଉ ତାକେ ସିଝବାର୍ ଲାଗି ବି ଦେବ। ଏଟା ଦେଖ କେତେ ସୁନ୍ଦର ଏଟା ହେଇଯାଉଛେ, ଜନ୍ତୁଣିଟା ଆମର୍ ହେଇଗଲାନ ରେଡି। ତାକେ ଭଲ୍ ଭାବରେ ଘଣ୍ଟେଇ ଦେବ, ପାଏନ୍ଟା ପୁରା ଶୁଖିଯିବାର୍ ଲେଖେ। ଆଉ ଯଦି ତମକେ ପାଏନ୍ ଅଧିକ୍ ଲାଗିଲା ହେଲେ ତାର୍ ଟିକେ ହାଲକା ସୁଜି କି ଅଟା ଟିକେ ଦେଇଦେବ। ଆଉ ଯଦି ବି ସୁଜି ଅଟା ବେଶୀ ହେଇଯିବା, ପାଏନ୍ କମ୍ ହେଇଗଲେ ହାଲକା ପାଏନ୍ ଟିକେ ବି ଦେଇପାର, ଯେନ୍ତା କି ଜନ୍ତୁଣିଟା ଠିକ୍ ଭାବରେ ବନବା ହିସାବଥି ତୁମେମାନେ ଦେଇପାର। ତ ଏଇଟା ଆମର୍ ଜନ୍ତୁଣିଟା ହେଇଗଲା, ଦେଖ କେତେ ସୁନ୍ଦର ହେଇଛେ, ସିଝିଛେ ବି ବହୁତ୍। ଚିନି ଦିଆ ହେଇଛେ, ହେନ୍ତା ବି ଖାଇପାର। ସେଥି ପୁର୍ ଦେବାର୍ ଲାଗି ଆମେ ଇଟା ବାଦାମ ନେଇଛୁଁ। ତ ବାଦାମକେ ଛୁକଲା ଛଣେଇକିନା ଇଟା ହାଲକା ଟିକେ ଭାଜି ଦଉଛୁଁ। ଦେଖ ତାଇରେ ଇଟା ତାକେ ଭାଜିକିନା ଆମେ ଇଟାକେ ବାଟିଦେମୁ ଶିଲରେ। ଏଟା ହେଇଗଲା ଆମର୍, ଦେଖ କେତେ ସୁନ୍ଦର ଭଜା ହଉଛେ। ଭଜା ହେଇଗଲା, ଟିକେ ଶୀତଲ ପରେ ଏଇଟା ଆମେ ଶିଲରେ ବାଟି ଦଉଛୁଁ। ତୁମେ ଗ୍ରାଇଣ୍ଡରରେ ବି ପିସେଇ ପାର। ବେଶୀ ଚିକନ୍ କରବାର୍ ନିନ, ଠିକ୍ ଦର କୁଟା କରବାର୍ ଅଛେ ଖଦୁର, ଯେନ୍ତା କି ସେଥି ପୁରଥି ଭଲ୍ ହେବା ବୋଲିକିନା। ତ ଏଇଟା ଆମର୍ ହେଇଗଲା, ଦେଖ, ଇଥି ଆମେ ଚିନି ଦେଇଦେମା, ମିଠା ମିଠା ଲାଗ୍ବା ଲାଗି ଚିନି ଦିଆହେବା। ତାରପରେ କଢ଼େଇ ବସେଇଦେମା, କଢ଼େଇକେ ଗରମ ହେବାର୍ ଲାଗି ଦେମା। ଏଇଟା ଦେଖ, ଯେନ୍ ବାଦାମ ବାଟିଥିଲା ସେଟା ବାଦାମ ଆଉ ଚିନିକେ ମିକ୍ସ କରିଦେନା, ସେଟାଥି ପୁର୍ ଭରବାର୍ ଲାଗି ଏଇଟା ତେଲ୍ ନିଆ ହେଇଛେ। ତେଲ୍କେ ଏଇଟା ଦେଇଦେମା, ତେଲ୍କେ ଗରମ ହେବାର୍କେ ଦେମା। ତେଲ୍ଟା ଗରମ ହଉଥିବାର ଛାଡ଼ିଦେମା। ତାରପରେ ଯେନ୍ ଜନ୍ତୁଣିଟା ଆମେ ବନେଇଥିଲା, ସେ ଜନ୍ତୁଣିକେ ଏଟା ଶୀତଲି କରା ପରେ ତାକେ ଟିକେ ଭଲ୍ ଭାବରେ ମେସ୍ କରି ଚିକନ୍ କରିଦେବ, ଯେନ୍ତା କି ବନାଲା ବେଲେ କିଛି ନୁହେଁ। ତାକେ ଅଟାଥି ନେଇ ନେଇ ଟିକେ ଟିକେ ଏନ୍ତା ଭଲ୍ ଭାବରେ ଚିକନ୍ କରିଦେବ। ଏଟା ଯେନ୍ ସେପ୍ଥି ବନାବାର ଅଛେ, ସେ ସେପ୍ଥି ତମେ ପହେଲେ ନେଇଯିବ। ଆଉ ଏଇଟା ଦେଖ, ଫାର୍ଷ୍ଟରେ ସୁଆଁଲି ପିଠା ମା କରୁଛନ୍। ସୁଆଁଲି ପିଠାଟା ଛେପଲା ଥିସି, ସିଝରି ପିଠାଟା ଏନ୍ତା ତୁମର ପୁର୍ ଭରଲା ଥିସି। ଏଟା ଦେଖ, ପୁର୍ ଭରି ଦଉଛନ୍ କେନ୍ତା, ଆଉ କେନ୍ତା ସୁନ୍ଦର ଚିପଟି ଦଉଛନ୍। ଦେଖ, ପହିଲେ ଗୋଲ୍ କରବ, କାଚି କରବ, ତାରପରେ ଭରିଦେବ। ଛନା ପନା ଆମର ହେଇଗଲା, ସିଝରି ସୁଆଁଲି ଅରସା ବନିଗଲା। ଦେଖ କେତେ ସୁନ୍ଦର ହେଇଛେ, ଖାଇବାର୍ ଲାଗି ଫେର୍ ବଢ଼ିଆ ଲାଗଲା, ଦିଶବାର୍ ଲାଗି ଯେନ୍ତା ବଢ଼ିଆ, ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗଲା। ତୁମେ ମାନେ ବି ଏନ୍ତା ବନାବ, ଖାଇ ଦେଖବ, ଆଉ କେନ୍ତା ଲାଗବା ଯେ କମେଣ୍ଟରେ ବତାବ। ଆଉ ଆମର୍ ଭିଡ଼ିଓକେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବ। Thank you. Jay Jagannath.